ନାଇଁ ଜାନି। କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚୁ ବନି। ମାମୁଁ। ମାମୁଁ। ସଭାୟଂ କୋଟିଏ ଲିଙ୍ଗସ୍ୟ ସଭାୟଂ ସମୁଦ୍ର ତତ୍ତ୍ୱତ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ମା, ଇ ସଭା ଗୁଟେ ତାହା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ, କିବା 10 ଜଣ ବସିଥିଲେ ବି ସଭା ଗୁଟେ, କିବା 50 ଜଣ ବସିଥିଲେ ବି ସଭା ଗୁଟେ। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟେ ଦରକାର, ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାରଲେ ଗଲେ ଆମେ ସଭାରେ ପାର ହେଇଯିମା ପୁତା। ଇ ସଭାକେ ଆମେ ଯଦି ଗର୍ବ କରିକିରି ପାର ହେମା ବୋଲମା, କେତେବେଲେ ପାର ହେଇ ନାଇଁ ପାରୁ। କେତେବେଲେ ବି ପାର ହେଇ ନାଇଁ ପାରୁ। ଇ ସଭାକେ ଯଦି ଆମେ ମୁଡ଼ିଆ ଗୁଟେ ମାରିକରି ପାର ହେମା, ତ ଆଗକେ ପାର ହେଇ ପାରମା। ହଏ, ହଏ। ଏ ମା, ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, ରାଜ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗୋ ସୁଧ ସୁଧକୁ ଗୋ ଦୋଷନ ଧରିବ। ମା, ସୁଧ ସୁଧକୁ ଗୋ ଦୋଷନ ଧରିବ। ହେ ସୁଜନ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା, କେତେବେଲେ ତୁଣ୍ଡ ଘସରି ଯିବ, ସୁଜ୍ଞାନୀ ଜନ ଦୋଷନ ଧରିବ। ଆଗୋ କେତେବେଲେ ତୁଣ୍ଡ ଘସରି ଯିବ, ସୁଜ୍ଞାନୀ ଜନ ଦୋଷନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟ ଦେବ। ଆଗୋ ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ଇମା, ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନ, କହେ ଜୟ ଦେବ ହୀନ ଗୋ, କହେ ଜୟ ଦେବ ହୀନ। ନା ଗୋ ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସମ୍ପୂର୍ଣ୍ଣ କହୁଛେଁ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଜାଗାରେ ଦେଖି ପାରୁଛନ୍। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏ ନାଇଁ। ଯେନ୍ଟା କି ମୋର୍ ଗୁରୁ ମାନେ ମତେ ଦେଇଛନ୍, ମୁଇଁ ସେ ପୁରାଣ ଶାସ୍ତ୍ର ନେଇକରି ପ୍ରୋଗ୍ରାମ କରସି। ଆଚ୍ଛା, ଆଚ୍ଛା। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର୍ ଉପରେ ସଦା ସର୍ବଦା ଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନେନ। ମା, ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ। ସତ୍ କଥା ରେ ମା। ସେଥିର୍ ଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ଆଚ୍ଛା, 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 ଆଚ୍ଛା। ମାମୁଁ, ମା ଘରକାଲ ଲୁକେ ଗୋ, ଗାଁର ଗନ୍ତିଆକେ, ଚକିଦାରକେ, ନରିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ ମା କୌଣସି କାମଟା ନାଇଁ କରୁଥେଁ। କାଁ ହେଲା ଯେ ବୋଲେ ସେତ୍କି ବେଲେ ସେ ତାକର୍ ରାଜ୍ ଚଲୁଥିଲା। ସେଥିର୍ ଲାଗି ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁଥେଁ। ସତ୍ କଥା ରେ ମା। ଆଜିକାଲି ସିନେ ସରପଞ୍ଚ ସମିତି, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ, ହେନ୍ତା ସେମାନଙ୍କୁ ନେଇକରି, ଇ ଗାଁକେ ନେଇକରି, ଆଜି ଆମେ ଗୁଟେ ବନ୍ଦାନଟେ କର୍ମା। ଏ ମା, ଯାହାର ଖାଇବ ତାର ଗାଇବ ବୋଲେ କେନ୍ତା ଦୁଇ ଉଲିଆ କୁଟଲ? ହଏ ଗୋ, ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦର୍ଶନ ଧରିବ ବର। ଆର୍ ବାଲୁ ତ ଅଜ୍ଞାନ ବୁଝେ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟଦେବ ଛାର ହୋ ସୁଜନେ। ଜଞ୍ଜାଳ ଜାଳ ରୂପିଣଂ କାଳ ରୂପିଣଂ ଧୀବରା। ସଂସାର ସିନ୍ଧୁ ରୂପିଣଂ ମୀନ ରୂପିଣଂ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ ଏ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ ସେହି କାଳ ମୃତ୍ୟୁ। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା, ଜାଲେ ଯେନ୍ତା ଲାଗିକରି ଝୁରି କଙ୍କଡ଼ା ମାନେ ଯେନ୍ତା ଛଟପଟ ଥିସନ୍, ହେନ୍ତା ଆଜିକାଲି କଲି ଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର୍, ମନ୍ଦିରେ ନୀରବ ହେଇକରି ରହିଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲି ଯୁଗର ମହିମାର କାହାକେ କା ବୋଲି କହେମା ବଏଲା। ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଇଲେ ଖଲି ଖଲି। କାଣା କେ ଭଗବାନ ଶୁନବେ? ଏ ଗୋ, ତୁମେ ଟିକେ ନା ଖାଇସ। ଏ, ଆମର ଡାକକେ ଶୁନବେ କି ନାଇଁ ବୋଲୁଛେଁ। ଏନ୍ତା ବୋଧେ ବାହାରେ କେତେବେଲେ ନାଇଁ ଶୁନନ୍। ମନ୍ଦିର କେ ଯେନ୍ କାଲେ ଆଇଛ ବୁତା, ଏକ ମନ ଏକ ଧ୍ୟାନ ଦେଇକି ଡାକ। ଯେନ୍ କାଲେ ଆମେ ମନ୍ଦିର କେ ମହାପ୍ରଭୁ ସେବା କରି ଆସିଛୁଁ, ମହାପ୍ରଭୁ କେ ଏକ ମନ ଏକ ଧ୍ୟାନ ନାଇଁ ଡାକବା ଯାଏ, ମହାପ୍ରଭୁ ଆମ ଡାକକେ କେତେବେଲେ ବି ନାଇଁ ଶୁନ। ତମର ମନ ଥିବା ପାଖେ ଆର୍ ମୁଡ଼ିଆ ମାରୁଥିବ ଲାଖେ। ଯେ ଆମର ମା ବହେନ ମାନେ ଆମେ ଜହ କରି କାହାକେ ପୂଜା କରି ଯାଏସୁଁ ଜାନିଛ? ଏ ମା, କାହାକେ ପୂଜା କରି ଯାଏସ? ମା, ସେ ମହାଦେବ ବାବାକେ ଗୋ। ଆଚ୍ଛା, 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 ଆଚ୍ଛା। ଆମର ମା ବହେନ ମାନେ ଜହ କରି ପୂଜା କରି ଯାଏସୁଁ ସେହି ଭୋଲା ବାବାକେ। ବୋଇଲେ ସେ ମହାଦେବ ବାବାକେ ଥରେ ଡାକି ଦେଖମା। ହଏ ବୁତା। ଭୋଲା ବାବା ଆମ ଡାକକେ ବାଧ୍ୟ ଶୁନବେ। ଆମ ଡାକକେ ନାଇଁ ଶୁନଲେ ଆର୍ କାହା ଡାକକେ ଶୁନବେ? ଠିକ୍ ହେ ପଡ଼ବେ ରେ ମା, ଉଗୁ ବୁକେଇ କରି ବାବା। ହଏ ଗୋ। ହଏ, ହେଲେ ଯୋଗ ଛାଡ଼ିଦେବେ। ଅଖଣ୍ଡଳ ମଣି ଭୋଲା ଶଙ୍କର, ନମୋ ଶିବ ନମୋ ଦିଗାମ୍ବର। ଅଖଣ୍ଡଳ ମଣି ଭୋଲା ଶଙ୍କର, ନମୋ ଶିବ ନମୋ ଦିଗାମ୍ବର। ତୁମ ବିନା ଏ ସଂସାର ଅନ୍ଧାର, ତୁମେ ସତ ତୁମେ ଶିବ ସୁନ୍ଦର। ଅଖଣ୍ଡଳ ମଣି ଭୋଲା ଶଙ୍କର, ନମୋ ଶିବ ନମୋ ଦିଗାମ୍ବର। ଜାଲି ଜାଲି, ମନ ରସ ରାଗେ ବସିଥିବି ମନରେ। ତମରି କରୁଣା ଧାରେ ଭିଜେ ନିତି ସପନରେ, ବାସ୍ତବରେ କେବେ କୁହ ଆସିବ ଥରେ। ଦିଅ ଦର୍ଶନ, ଦିଅ ଦର୍ଶନ, ଆହେ ଶିବ ଶମ୍ଭୁ ଚନ୍ଦ୍ରଶେଖର, ଅଖଣ୍ଡଳମଣି ଭୋଳା ଶଙ୍କର, ନମଃ ଶିବ ନମୋ ନମଃ। ଭକତି ଗୀତ ଜାଣେ ନା, ଜାଣେ ନା ପୂଜା ଅର୍ଚ୍ଚନା, ଭରସା କରିଛି ପାଇବାକୁ ପାଦୁକ। ସଂସାର ବିରାଗୀ ବାବା, ଏ ଦାସୀରେ କର ଦୟା, ଲିଭି ଯାଉ ଏ ଜୀବନ ପାପ କୁହୁକ। ପାର୍ବତୀ ପତି ହେ ଭୋଳା ଶଙ୍କର, ତୁମ ନାମ ଅଜୁର ଅମର। ଅଖଣ୍ଡଳମଣି ଭୋଳା ଶଙ୍କର, ନମଃ ଶିବ ନମୋ ଦିଗମ୍ବର। ନନି ଲୋ। ବାବା। ବାବା ଡାକେ ଶୁନଲେ? ମାମୁଁ ଗୋ, ମୋର ବୋହୁ ଡାକ ଶୁନଲେ କାଁ ଗୋ ପିଲା? ବିଲକୁଲ ନାଇଁ, ତାର ମୂଲେ ମୂଲେ ନାଇଁ, ଖାଦ୍ୟ ଖା, ଖାଦ୍ୟ ଖା। ନାଇଁ ଶୁନବାର ପରେ। ନନି ଲୋ। ଏନ୍ତା ଡାକଲେ ବାପା, ମୋ ଡାକେ ନାଇଁ ଶୁନ। ଓଏ! ସକାଲ ପଛେ ପାଇଯିବା। ବାପା, ମୋ ଡାକେ ନାଇଁ ଶୁନ। ଏ ମା, ମନ୍ଦିରକେ ଆଇଛ। ଏକ ମନ ଏକ ଧ୍ୟାନ, ତମର ମନ ଥିବା ପାଖେ, ମୁଡ଼ିଆ ମାରୁଥିବ ଲାଖେ, କାଏଁ ଶୁନବେ? ମାର ଯେ ଖୁତକୁଣା, ବାପା ଯେ ସୁନାମୁଡ଼ା ବୋଲିଛେ। ସତ୍ କଥା ରେ ମା। ବେଲେ ଆମେ ମାକେ ଥରେ ଡାକି ଦେଖମା। ତମର ନନି ତୋର କାଣା ହଜେଇଛେ, କାହାକୁ ଆଜି ଚାନ୍ନି ଚୁନ୍ନି। ମା ମୋ ଡାକେ ବାଧ୍ୟ ଶୁନବେ। ମୁହଁ ବର୍ଷା ନାଇଁ ନ ଯେ। ମା ଡାକେ ନାଇଁ ଶୁନଲେ, ଆମ ଡାକେ କେହେ ବି ନାଇଁ ଶୁନ। ଓଏ! ଛୁଆର କଥା ମା ସିନା ଜାନି ପାରେ। ସତ୍ କଥା ବୁଝା। ଅନ୍ୟ ଲୋକର କିଏ ଜାନି ପାରେ? ଯାହାର ମା ନାଇଁ, ତାର ନାଁ ନାଇଁ ବୋଲଛ ନା? ତାର ନାଁ ନାଇଁ ବୋଲିଛେ। ହେନ୍ତା ମାକେ ଥରେ ଆମେ ଛାନ୍ଦ ଆକାରେ ଡାକି ଦେଖମା। ଓଏ! ମାକେ ଛାନ୍ଦ ଆକାରେ ନାଇଁ ଡାକଲେ, ମା ମୋ ଡାକେ କେତେବେଲେ ବି ନାଇଁ ଶୁନ। ଏ ମା, ହେନ୍ତା ଟିକେ ଟିକେ ଆସୁଥାଉ। ଛାନ୍ଦ ଓଡ଼ିଶୀ ଚମ୍ପୁ। ହେନ୍ତା ଆସୁଥାଉ ପୁରା ସବୁର ନା। ଗୋ, ସବୁ କିଛି ଯିବା। ଧୈର୍ଯ୍ୟ ହିଁ ସମ୍ପଦ ବୋଲିଛେ। ଧୈର୍ଯ୍ୟ ଧଇଲେ ଯାକିରି ସବୁ କିଛି ପାଇପାରବ। ଅଧୈର୍ଯ୍ୟ ହେଲେ କିଛି ବି ପାଇ ନାଇଁ ପାର। ତମ ନିନି ବି ଧୈର୍ଯ୍ୟ ଧରି ନି ପାର ବଲସି ଯେ ଗୋ ଫେର। ମା ବେଲା ମାକେ ଆମେ ଛାନ୍ଦ ଆକେ ଡାକି ଦେଖମା। ଓଏ! ମା ମୋ ଡାକେ ବାଧ୍ୟ ଶୁନବେ। ଦୁର୍ଗେ ଦୁର୍ଗତି ନାଶିନୀ, ଶାନ୍ତ କାନ୍ତ ବିଳାସିନୀ, ସୁରବର ପୂଜିତା ମା ମଙ୍ଗଳମୟୀ। ଦେବଙ୍କ ହିତେ ଜନମି ଉଷା ସକଳ ଧରଣୀ, ନାଶି ମହିଷା ଦୟିତ ବିଶ୍ୱ ବିଜୟୀ, ହେଲ ମା ମହୀ ମଣ୍ଡଳେ। ଶୁମ୍ଭ ନିଶୁମ୍ଭ ନାଶିଲ ଯୁଗନି ମେ। ଆରକ୍ତ ବସନା ମାୟେ ଜବାମାଳ ଶୋଭା ପାଏ, ବାଜେଣି ନୂପୁର ବାଜେ ପଦ ଯୁଗଳେ। ସେ ପଦେ ରହୁ ମୋ ମତି, ଦିଅ ଏଇ ଅନୁମତି, ଜଗତ ଜନନୀ ମା ମାଗେ ଆକୁଳି, କରୁଣାର ଧାରା ଦିଅ ମା। ତମରି ଆଶିଷେ ହସୁ ଏଇ ଦୁନିଆ। ନନିଲା। ବାବା। ମା ଡାକେ ଶୁନଲେ? ମାମୁଁ ଗୋ, ମୋର୍ ବହୁ ଡାକ ଶୁନଲେ କାଁ ବୋଲୁଛେ? ହଏ ଗୋ, ରହିଛା। ମା ଏନ୍ତା ଡାକି ଡାକି କରି ପଛେ ସକାଲ ପାଇଯିବା। ହଏ, ହଏ। ଆମ ଡାକେ ନାଇଁ ଶୁନ। ହଏ। ହଏ। ବୋଇଲେ ଆମେ ଯିମା ଯାଉନା। ହଏ, ହଏ। ଯିବ ନ, ଯିବ ନ। ସତେ ଯିବ। ହଏ ଗୋ। ନା ଗୋ, ଆଗୋ କେଲଟୁ। ନା ରେ, ରହିକ୍ଷା। ରହିକ୍ଷା ନି ବୋଲେ ମା ପର କୁହା। ଦେଖ ଗୋ, ଇ ଗଲା ଗଲା ମାନେ ଇ ସବୁବେଲେ ଇ ପଛାଡୁ ଡାକ ମାରୁଛେ ଯେ। ତୁଇ କିଏ ରେ, ତୁଇ କିଏ? ଆର୍ କିଏ ଗୋ? ଇ ଘର ମାଲିକାଣୀ। କିଏ, କିଏ? ଇ ଘର ମାଲିକାଣୀ ରେ ରହିକ୍ଷା। ମାଲିକାନୀ, ମାଲିକାନୀ। ହଁ ଗୋ। ତୋତେ କିଏ ମାଲିକାନୀ କରିଛେ ରେ? ହଁ। ମୁଆଁ ପର ରାଣୀ ବାଣୀ ଛାଡ଼ି। କିଏ କରବା ବୋଲୁଛ? ମୋର୍ ଦଦା କରିଛେ। ବୁଢ଼ୀ, ବୁଆ କାହା ମତେ। ମାମୁଁ ଗୋ, ଇ ଗଲା ଗଲା ବେଲେ ପଛାଡୁ କାଁ ହେଲା ଯେ ଡାକ ଦେଲ ଗୋ ପିଲା? ତୋତେ କିଏ ମାଲିକାନୀ କରିଛେ ରେ? ଆର୍ କିଏ କରବା? ମୋର୍ ଦଦା କରିଛେ। ରାଣୀ ବାଣୀ ଛାଡ଼ି ଗୁଡ଼ି ମାଟି ଥା। ଆଗୋ ଦଦା, ତୁମେ ଇ ଘର ମାଲିକାନୀ କରିଛ କି ନି? ଶୁଭୁଛେ କି ନାଇଁ? ମା ପର ଅଗଲିଲା ପହଲା। ଆରେ, ଇ କିଏ ଏନ୍ତା କଥା ନାଇଁ କହେବ। ଭଙ୍ଗା ବାର ଫୁଲା ମଠିଆ ମା ପର ବାଡ଼ି ବୈଠା। ତୋର ହାତେ ନାଇଁ ପନ୍ ଦେବୀ ଦେବତା ମା। ସବୁ ମହାପ୍ରଭୁ ପାଇସନ୍। ଅଗଲିଲା ପହଲା ରାଣୀ ବାଣୀ ଛାଡ଼ି। ହଏ ଗୋ। ତୋନେ ମୋର୍ କବାର୍ ନାଇଁ ନ। କାହାନେ ସିନେ ଅଛେ? ତମର ବହୁକେ ବୁଲାଅ, ତୋର ଖାତା ମୁଇଁ କ୍ଲୋଜ କରିନି ନ। ସତେ କାଁ? ତୋର ରଫ ଖାତା ମୋର୍ ମନକେ ନାଇଁ। ହଏ ଗୋ। ସାଧାଟା ଚଲବା। ଯେନ୍ ଆଲା ବହୁ। ଏ ମାମୁଁ ଘରେ ତମକୁ ଡାକ ଦଉଛନ୍। ମାମୁଁ ଗୋ, କାଁ ହେଲା ଯେ ଡାକ ଦଉଛ ବୋଲୁଛେ? ଏ ମା, ତମର ବହୁ କାହିଁ ଆଇଥିଲେ? ବଗର କାହିଁ ଆଇବେ? ମହାପ୍ରଭୁକୁ ଦର୍ଶନ କରି ଆଇଛନ୍। ଯେ ଫୁଲ ପ୍ରସାଦ ଦେଲେ। ନାଇଁ ପାଇଲେ ବୋଲି ବାଟେ ବାଟେ ଯାଉଥିଲେ। ଏ ମା, ମନ୍ଦିର ତ ଆଇଥିଲେ ବୋଧେ ଯିବାରଟା ଯିବ। ହଁ। ତମର ବହୁକେ କହେବ ଯେ ତାକର ନାଁ ଆର୍ ତାକର ଗାଁ ଟିକେ କହିକିରି ଯାହା କବାର ଅଛେ ମନେ କହ, ମୋର୍ ବହୁର ଆଡ଼େ ଆଖି ନାଇଁ କର ରହିକ୍ଷା। ତୋର ରଫ ଖାତା ମୋର୍ ମନକେ ନାଇଁ। ସାଧା ଥି ଦସ୍ତଖତ ଚଲବା। ହଏ ଗୋ, ଜନାଲେ ବହୁ। ଏ ତୁମ ନାଁ ଗାଁ ଟିକେ ପୁରା କହିଦିଅ। ଆମ ନାଁ ଗାଁ ପଚରୁଛନ୍? ହଏ। ନନିଲ। ହଁ। ଆମର୍ ନାଁ ଗାଁ ଆମେ ପଛେ ବୁଝେଇଦେମା। ହଏ, ହଏ। ରାଧା ମର୍ତ୍ତପୁରେ ଥାଇ ନାଇଁ। ହଁ। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? ହଏ ଲୋ। କାହାର ଆଜ୍ଞାରେ ଆସଲେ? ଆଘ ଆମେ ବୁଝେଇଦେମା। ହଏ। ତାପରେ ଯାଇ ଆମର୍ ନାଁ ଗାଁ ନିକେ ଯିମା। ହଏ, ହଏ। ଆଜିକାଲି ଛୁଆ ଗୁଟେ ଜନ୍ମ କରିଦେଲେ ଆଘ ନାଁ ନାଇଁ ଦିଆଯାଏସି। ହଏ, ହଏ। ଛୁଆ ଗୁଟେ, ସତ୍ କଥା, ଆଘ ଜନମ ହେସି, ତାପରେ ନାଁ ଦିଆଯାଏସି। ସତ୍ କଥା, ବାବୁଟେ ହେବା ବୋଲଥିବୁ, ଯା ରେ ନନୀଟେ ହେଇଯା। ଇଆଡ଼େ ମୁହଁକେ ଫେସକେଇ ଦେବେ। ଶୁଣ ହେ ବିଦୁଷ, ମନ କରି ତୋଷ, ଆଦ ବ୍ରହ୍ମ ଗାୟତ୍ରୀରୁ ହେଲି ମୁଇଁ ଜନମ, ପ୍ରେମ ରୂପା ନାମ ଦେଲେ ମତେ ବିଶ୍ୱ ଭୀରୁ। ଶୁଣ ହେ ବିଦୁଷ, ମନ କରି ତୋଷ, ଆଦ ବ୍ରହ୍ମ ଗାୟତ୍ରୀରୁ ହେଲି ମୁଇଁ ଜନମ, ପ୍ରେମ ରୂପା ନାମ ଦେଲେ ମତେ ବିଶ୍ୱ ଭୀରୁ। ତାଙ୍କ ଆଜ୍ଞା ପାଳି ମର୍ତ୍ତକୁ ଆସିଲି, ଥିଲି ବିନ୍ଧାବାଲି ଗର୍ଭେ। ଯୁଗ ମାୟା ମତେ ହରି ନେଇ କରି ରଖିଲେ ମଞ୍ଜୁଷା ମଧ୍ୟେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞଜନ। ଏକାଲେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳା ପୋତିଥିଲେ। ଏକାଲେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଯଜ୍ଞ ଶେଷ ଅନ୍ତେ ଭୂମିକୁ ଚଷନ୍ତେ ମତେ ମଞ୍ଜୁଷେ ପାଇଲେ। ଚଞ୍ଚଳା ରାଣୀ ଯେ ଯତ୍ନେ ପାଳି ମତେ ଶ୍ରଦ୍ଧା ବୋଲି ନାମ ଦେଲେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞଜନ, ଯାହା ପୁରାଣେ ଅଛି ପ୍ରମାଣ, ଯାହା ପୁରାଣେ ଅଛି ପ୍ରମାଣ। ଶୁଣ, ଶୁଣ, ଶୁଣ ହେ ସୁଜ୍ଞଜନ। ଏନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗ ଅଭିଜ୍ଞତା। ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗ ଅଭିଜ୍ଞତା। ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆର୍ ବାଲିକା ମେଲାରେ ଦାଣ୍ଡେ ଖେଲୁଥିଲି, ଦୁର୍ବାସା ଋଷି ଦେଖିଲେ। ରାଧିକା ବୋଲି ଯେ ନାମ ଦେଇଗଲେ, ଅଧମ ସନ୍ତୋଷ ବୋଲି। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର, ରାଧା ବୋଲି କରି ନାମ ମୋର, ରାଧା ବୋଲି କରି ନାମ ମୋର। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର। ବାବା। ଦୁର୍ବାସା ଋଷି ମତେ ନାଁ ଦେଇଥିଲେ ରାଧିକା ବୋଲି କରି। ହଏ, ହଏ। ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି। ହଏ। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ ଆମକୁ କାଣା ପଚରିଥିଲେ? ତମର ନାଁ ଆର୍ ତମର ଗାଁ। ଆମ ନାଁ ଗାଁ ପଚରିଥିଲ। ମା, ଇହାଚିନି ଆମ ନାଁ ଗାଁ ଆମେ ବୁଝେଇ ଦେମୁ। ହଏ। କବି ବଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ କରଧୂତଂ ବଂଶୀ କିଙ୍କିଣୀ ମଦଜଙ୍ଘା। ଆଚ୍ଛା, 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 ଆଚ୍ଛା। ଅତି ସୁଲଳିତଂ ଗାନ ଗୁନ୍ତେ କବଳୟେ ରାଧିକେ ଚନ୍ଦ୍ରବକ୍ତା। ବେଶ, ବେଶ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ, ରାଧିକା। ଆର୍ ମୁଇଁ କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ହଏ ଗୋ। ଆର୍ ରାଧା ବୋଲେ ହେଲା ଦୁଇଟା। ହଏ। ମୁଇଁ ତ ଜାନିଛ ଅଡ଼ଙ୍ଗ ତ ପଛେ, ଆର୍ ଖୁତେଇ ହେସି ତମର ନନୀର ଗଛେ। ଯେ ଆମେ ପହଲା ରାଧିକା ବୁଝେଇ ଦେମୁ କି ପହଲା ରାଧା ବୁଝାମୁ? ତମର ନନୀ ଯେନ୍ ହଲା ହଲଉଛେ କାଁ ଗୋ? ହଁ ଗୋ, ନହେଲେ କେନ ଖୁତେ ହେସୁ? ଆବରେ ପିଲେ ସବେ ହଲେଇ ହେବେ ଜାନେ, ବନିଆ ହଲଉଛେ। ଯେ ପହଲା ରାଧିକା ବୁଝାମୁ କି ପହଲା ଆମେ ରାଧା ବୁଝାମୁ? ପହଲା ରାଧିକା। ପହଲା ରାଧିକା। ପହଲା ରାଧିକା ବୁଝାବାର ଲାଗି ଗଲା। ପହଲା ରା ଅକ୍ଷର। ନନୀ, ରା ଅକ୍ଷରଂ ରଶ୍ମି ରସ ଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ହଏ, ହଏ। ରା ରା ସ୍ମରଣ ମାତୃଗର୍ଭେଣ ଜୀବ ଜପେ ଉଦ୍ଧାରକ। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ। ହଏ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ରମ୍ୟା ହେଲେ ଯେ ରାଧା। ହଏ, ହଏ। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ସତକା। ଜୀବ ଯେବେ ମାତା ଗର୍ଭରେ ଥାଏ, ହଏ, ହଏ। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। ହଏ ଲୋ। କିପରି ଭାବରେ? ଇମା ରା ଅକ୍ଷରେ ଗୋଲକ ପୁରେ। ଆଗୋ ରା ଅକ୍ଷରେ ଗୋଲକ ପୁରେ, ଗୋଲକ ପୁରେ। ଆରେ ରାସ ଲାଗି ମା ଅଛି ସେଠାରେ। ଆରେ ରା ରା ବଲିଣ ରଟୁଛି ନାମ। ଆଗୋ ରା ରା ବଲିଣ ରଟୁଛି ନାମ, ରଟୁଛି ନାମ। ଜୀବ ଜପେ ଗୋ ମାତା ଗର୍ଭରେ। ଜୀବ ଜପେ ଗୋ ମାତା ଗର୍ଭରେ। ନନୀଲୋ, ଜୀବ ଯେବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? ସେ ଭଗବାନଙ୍କ ନାମକେ ସଦା ସର୍ବଦା ଜପି ଚାଲିଥାଏ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା ଧି। ମା, ବୋଇଲେ ଧୀରେ ଧୀରେ ଯିମା। କଲେ କଲେ କରି ଲାଗବା। ନନୀଲୋ। ବାବା। ଧି ଅକ୍ଷରಂ ଧୀରସ୍ଥିର ଜ୍ଞାନମୟୀ କାରବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନମଗ୍ନಂ। ହଏ, ହଏ। ଧିଲିଙ୍ଗି ଧଲାଙ୍ଗ ଦଧି ଘନତା ତାଥିନି ତାଥିନି ସପ୍ତ ସୁରେ ବାଦ୍ୟ ବାଦିନୀ। ହଏ, ହଏ। ଧି ଅକ୍ଷର ହେଲେ ଯେ ରାଧା ଜନ୍ମ। ଆହା। ରାଧା ନାମକେ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ହଏ ଲୋ। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକିରି ତପସ୍ୟା କରୁଛନ୍। ହଁ। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ ରେ ମା? ଏ ମା, ଧି ଅକ୍ଷରେ ଧ୍ୟାନରେ ସାର। ଆଗୋ ଧି ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଧ୍ୟାଉଛନ୍ତି ମା ତପି ଯୁଗରେ। ଆରେ ଧାଦିନୀ ଖିଟା ବାଦକେ ମୋଟା। ହୋଏ, ହୋଏ, ହୋଏ। ଆଗୋ ଧାଦିନୀ ଖିଟା ବାଦକେ ମୋଟା, ବାଦକେ ମୋଟା। ଶପଥ ସରେ। ଆର୍ ତାଥି ନିଥି ନା ଗୋ ଶପଥ ସରେ। ନନି ଲୋ, କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରିଥିଲେ ସେ ରାଧାକେ ପାଇବାର ଲାଗି। ହଏ, ହଏ। ହେଲେ କେହି ବି ପାଇ ନାଇଁ ପାରଲେ। କିହେ ନାଇଁ? ନାଇଁ ଗୋ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଧି ଗଲା, ତୃତୀୟରେ ଆସିଗଲା। କା? ଆରେ ତାକେ ଖାଇମି ପୁଡ଼େଇ ପୁଡ଼େଇ। ତୁଇ ମତେ କେନେ ଚିରାବୁ ରେ? ମୋର ଇଚ୍ଛା। ଇଥି ତ ଲେଡ଼ ବେଡ଼େଇ ଯାଉଛୁ ଆରେ। ତୋତେ ଟେଲି ବାଗର ଫେକି ଦେମି, ଶୁଣ ନାଇଁ ପାଉ। ମାମୁ ଗୋ, ମାମୁ ଗୋ, ବୋଲ। ରାଧିକା। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଏ, ହଏ। ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା। ହଏ। ନରାଗାହା ଶୋଭାଗାହା ସୁଭାଷା। ଆଚ୍ଛା, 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 ଆଚ୍ଛା। କାମିନୀ ହେଲା ଯେ ରାଧା। ହଁ, ହଁ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ହଏ ଲୋ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ, ହଁ। ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ଆଚ୍ଛା, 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 ଆଚ୍ଛା। ନନୀ, ହଁ? ଇମା କା ଅକ୍ଷରେ କଳ୍ପନା କରେ? ଆଗୋ କା ଅକ୍ଷରେ କଳ୍ପନା କରେ, କଳ୍ପନା କରେ? କେଲି ମା କଳ୍ପବଟରେ, କରନ୍ତି କେଲି ଗୋ କଳ୍ପବଟରେ। କାମ କ୍ରୋଧକୁ ଲୋଭ ମୋହକୁ, ଆଗୋ କାମ କ୍ରୋଧକୁ ଲୋଭ ମୋହକୁ, ଲୋଭ ମୋହକୁ ମୈଥୁନ ନିଦ୍ରା ମା ତେଜଇ ଦୂରେ। ଆର୍ ମୈଥୁନ ନିଦ୍ରା ଗୋ ତେଜଇ ଦୂରେ। ନନୀ ଲୋ। ରାଧିକା ତ ସରିଗଲା। ହଁ। ହେଲେ ଗୁରୁର ପରିଚୟ ଟିକେ ଦେଇ ଦେଖମା। ଏ ମା, ଯାହାର ଖାଇବ ତାର ଗାଇବ ବୋଲେ ଗୁରୁ ନିନ୍ଦା ନାଇଁ କରବ। ହଏ ଗୋ। ଆହେ ସୁଜ୍ଞାନୀ ଅକ୍ଷର ତିନି। ଆହେ ସୁଜ୍ଞାନୀ ଅକ୍ଷର ତିନି, ଅକ୍ଷର ତିନି। ରାଧିକା ବୋଲି ଗୋ ସ୍ତ୍ରୀଲିଙ୍ଗରେ। ଆର୍ ବେଦେ ପ୍ରମାଣ ହୋଇଛି ଜାଣ। ଆଗୋ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଛାୟାକାନ୍ତ ମା ନମେ ପୟରେ। ଛାୟାକାନ୍ତ ଗୋ ନମେ ପୟରେ। ନନୀ ଲୋ। ମା, ରାଧିକା ତ ସରିଗଲା। ଆସିଗଲା। ସେ ଯୁଡ଼େ ରା ଏବଂ ଧା। ଆସିଗଲା ରା ଏବଂ ଧା। ନନୀ, ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛାନ୍ଦ ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା, କି ଚଉପତି ଆକାରେ ବୁଝେଇଦେମା? ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ସତ୍ କଥା। ତମେ ପରେ ସମ୍ପୁର ନା? ହଏ ଗୋ। ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା ଏନ୍ତା କେତେ କେତେ ଜାନିଛ, ଟିକେ ଟିକେ ଆସୁଥାଉ। ମାମୁଁ। ଇ ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା ଲାଗି ବୋଲି ଆଜି ସମ୍ପୁରର ନାଁ ଅଛି। ହେନ୍ତାଟା ଟିକେ ଟିକେ ଆସୁ। ମା ବେଲା ରାଧାକେ ଆମେ ଓଡ଼ିଶୀ ଆକାରେ ବୁଝେଇଦେମା। ଓଏ! ନନିଲ। ପଦକ ପଦ ଅଟଇ ଅମୃତ, ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହରିବଂଶ ରହି ପଦ ଶ୍ରୀ ଅଚ୍ୟୁତକ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ଆଚ୍ଛା, ଆଚ୍ଛା, ଆଚ୍ଛା। ଲୋକ୍ ଡଁଡ଼କେ ଭଁଡ଼ ବଲସନ୍। ହେଲା କରି ଜାନଲେ ଡଁଡ଼। ନେହେଲେ ଭଁଡ଼ ବଏଲା। ନେହେଲେ ଭଁଡ଼େ। ମାଛ ଖାଇବ ଖଣ, ନାଟ ଦେଖିବ ଡଁଡ଼। ଡଁଡ଼ଟା କେନେ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ଜଣେ ହରିବଂଶ ଶୁନିଦେଲେ ଅଧାତ୍ୟା ଲୋକ ମୁକ୍ତି ପାଇ ଯାଉଛନ୍। ହଏ, ହଏ। ମା ବହେନ ସମସ୍ତଙ୍କର ସମାନଟା। ହଏ ଲୋ। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇ କରି ଯିମା, ହଁ, ହଁ। ସକାଳ ପାଇଲେ କାଣା ବଲବେ ଜାନିଛ? କାଁ ବଲବେ? ମା ସପ୍ରନା ଗାସଲାର କାଁ କାଣା ବୁଝାଲା ଯେ ଆମେ କିଏ ସୋର ନାଇଁ ପାଇନୁ। ହଁ, ହଁ। ମା ବହେନ ସମସ୍ତଙ୍କର ସମାନଟା। ହଏ ଲୋ। ଡଁଡ଼କେ ଡଁଡ଼ ହିସାବେ କଲେ ଯାକି ହଁ, ହଁ। ମା ମାନେ, ବାପା ମାନେ, ଦାଦା ମାନେ ସମସ୍ତେ ବୁଝି ପାରୁଥିବାର କଥା। ସତ୍ କଥା ରେ ମା। ହେଲା ଶୁନୁନ୍, ଡଁଡ଼ ହେସି କି ଭଁଡ଼ ହେସି ଯେ, ସପ୍ରନା କେତେବେଲେ ବି ଡଁଡ଼କେ ଭଁଡ଼ ନାଇଁ କରେ। ଏ ମା, ଡଁଡ଼ କରି ଯାଉଛେ ବରବାର। ଚୁମା ଦେ ରେ ଧନ, ମତେ କେନ୍ତା କେନ୍ତା ଲାଗି ଗଲାନ। I love you. ରହିଚା, I love you ବୋଲୁଛି। ଇଟା ସେ ଡାଲର ପଦେ ଆର୍ ମହୁଲର ପଦେ କରବା ଲୋକ ସପ୍ରନା ସେ। ଡଁଡ଼କେ ଡଁଡ଼ ହିସାବେ କରସି। ଓଏ! ମା ମାନେ, ବାପା ମାନେ, ଦା ମାନେ ସମସ୍ତେ ଯେନ୍ତା ବୁଝି ପାରୁଥିବାର କଥା। ସତ୍ କଥା ରେ ମା। ରାଧାକେ ଆମେ ଓଡ଼ିଶୀ ଆକାରେ ବୁଝେଇଦେମା। ଓଏ! ନନି, ହଁ? ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନ। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନ। ଏ ନାମ କେ ଗାଇ କି ଯଶ ଲଭିଛି, ଏ ନାମ କେ ଗାଇ କି ଯଶ ଲଭିଛି, ପୁରାଣେ ଅଛି ପ୍ରମାଣ। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନ। ନନିଲା। ବାବା। ପ୍ରଥମରେ ଆସିଗଲା ରା। ରା। ହେ ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ଦିଏ ଯେ ନିତି ପହରା। ରା ଅକ୍ଷରଟି ସାଧୁ ଜପ ସରା, ରା ଅକ୍ଷରଟି ସାଧୁ ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା ଧା। ହଏ ଗୋ, ଏ ଧାଟି ପରମ ଅଟଇ ପ୍ରେମ ଧା, ଧାଟି ପରମ ଅଟଇ ପ୍ରେମ ଧା, ମୁନି କରୁଛନ୍ତି ଧ୍ୟାନ। ଧା ଅକ୍ଷରଟି ଅଧିକ ପିନାକୀ, ଧା ଅକ୍ଷରଟି ଅଧିକ ପିନାକୀ, ପାଇ କରୁଛନ୍ତି ଦାନ। ଶୁଣ ସୁଧୀଜନ, ରାଧା ନାମର ବର୍ଣ୍ଣନ। ନନିଲୋ। ବାବା। ମା, ରାଧା ରାଧିକା ତ ସରିଗଲା। ହଏ, ହଏ। ହେଲେ ସବୁ ଲୋକକେ ସବୁ ଜିନିଷ ପସନ୍ଦ ନାଇଁ ଥାଏ। କେତେ ଲୋକର ପସନ୍ଦ ଥିସି କେତେ ଜିନିଷ କେ। ହଏ, ହଏ। କାହାକେ ଆମ୍ ଚଟନି ତ କାହାକେ ତେତେଲ ଚଟନି ତ କାହାକେ ଲେମୁ ଚଟନି ତ କାହାକେ ପାତଲଘଣ୍ଟା ଚଟନି। ହେନ୍ତା ଲୋକର ମନ ଜାନିକରି ଟିକେ ଦେଇଦେ ତ ବୋଲେ। ହଏ ଲୋ। ବନେ ହେତା ବୋଲୁଛେଁ। ହଁ, ହଁ। ମାମୁଁ ଗୋ। ଏ ମା, ଚଟନି ଚୁଟନି ଟିକେ ଦେଇଦେ, ଦେଇଦେ। ଆରେ ରହିଥା, ଲୋଲା। ହଏ ଗୋ। ତୋତେ ଆହା କରି ଯାଉଛି। ମାମୁଁ ଗୋ। ସବେ ହେ ତୋର ଖଲି ଥି ଖାଉଛନ୍ ଯେ ମାର୍ ନି ହଉଛେ, ଆର୍ ମୁଇଁ ମୁଠେ ବସି ଦେଲେ ତୋର ଖଲି ମାର୍ ହେଇଯାଉଛେ ବୁଆ। ହଏ ଗୋ, ଏ କାଁ ହଉଛେ ବୋଲୁଛେ? ମାମୁଁ ଗୋ, ଏ ସାଇକେଲ ରାଇ ଝାଇ, ଆର୍ ଯେତେ ନାଚିଲେ ବି ନାଇଁ ହାରେ ମୁଇଁ, ଆର୍ ଯେତେ ନାଚିଲେ ବି ନାଇଁ ହାରେ ମୁଇଁ। ମାମୁଁ ଗୋ, ହେ ମାମୁଁ, ରୁଗଡ଼ି ପାଲି ଟୁକେଲ ମୁଇଁ ରେ ଚପ୍ କରାଟି। ଓହୋ। ଏ ଗଞ୍ଜା କୁକୁରା ଡାକିଲା ରାତିରେ ଚପ୍ କରାଟି। ହେ, ତୋର୍ ଲାଗି ବୋଲି, ହେ ତୋର୍ ଲାଗି ବୋଲି ବିପ୍ରା ଏନ୍ତା ହଉଛେ ରେ। ହଏ ଗୋ। କେତେ ଟାନି ହଉଛେ। ମାମୁଁ ଗୋ, ଏ ସାଇକେଲ ରହି ଯାଇ। ଏ ସାଇକେଲ ରହି ଯାଇ। ଯେତେ ନାଚିଲେ ବି ନାଇଁ ହାରେ ମୁଇଁ, ଯେତେ ନାଚିଲେ ବି ନାଇଁ ହାରେ ମୁଇଁ। ମାମୁଁ ଗୋ, ଏ ମାମୁଁ, ରୁଗଡ଼ି ପାଲି ଟୁକେଲ ମୁଇଁ ରେ ଚପ୍ କରାଟି। ଏ ଗଞ୍ଜା କୁକୁରା ଡାକିଲା ରାତିରେ ଚପ୍ କରାଟି। ଇଏ ରେ, ଛା ଚମକି କଜଲି ଆଖି। ଛା ଚମକି କଜଲି ଆଖି। ଓଏ ଗୋ। ହଲେଇ ଚାଲଛୁ ଅଣ୍ଟା। ଦାନ୍ତୁନକେ ଛାଡ଼ି କରି ହୋଇ ଗୋ ବାଡ଼ି ଖାଉଛୁ ତେତେଲ ଖଟା। ଇଏ ରେ ଦେଗା ବଙ୍ଗଲା ଭାତି। ଧର ଘୁଡ଼ା ଖୋର ରେସ୍ ଗୋ କାଠି। ଗାଁ ନାଁ ବିଜେପୁର। ମୋଟର ଚାଲେ ଘୁର ଘୁର। ଗାଁ ନାଁ ଶିବ ତିଲା। କଣ୍ଟିଆ ମାଇଲେ ବିଷ ଗଲା। ଏ ହରି ପାଣି ହଡ୍ଡାଟା। ଆଗ ବାଡ଼ି ଛିଡ଼ା ପଟା ଧରି ଘରକେ ଚାଲ। ତୋର ବାବା ଖାଏ ବଏରାସର। କେତେ ଡାହାମି ଥରକେ ଥର। ତେଲି ଘର ତେଲ ସଳାକେ। କୁମାର ଘରର ଉଆ। ତମକେ ନୁ ଲୁଥଲା। ଯେନ୍ତା ହେଇଛେ, ତାର ରୋଡ ରାସ୍ତା କ୍ଲିୟର ହେଲାନ। ରଇଚା କେନ୍ତା କଥା କହି ମରୁଛେ ଦେଖ। ନାଇଁ ଗୋ, ସେବେଳେ ଜଙ୍ଗଲିଆ ରାସ୍ତା ଥିଲା, ଗୁଛା କତରା କାଟଲନ। ମାମୁଁ ଗୋ, ଏ ଉହୁଲିଆ ବେନା ଚେରା। ଆଜ୍ଞା, ସେତାର କେତେଟା ପିଲା ଆର୍ କେତେଟା ଟୁକେଲ୍ ଯେ ଖାଲି କହେବେ, ଆପଣ ତ ସବୁ ତ ନା। ମୁଇଁ କଲି ଯୁଗିଆ ପିଲା ହେ, ହେ ଗୁଟେ କଥାଟେ କହେ। ହଁ, କହେବେ, କହେବେ। କହେବେ, କହେବେ। କହେବେ। କହେବେ, କହେବେ। ମାମୁଁ ଗୋ, ଏ ଉହୁଲିଆ ବେନା ଚେରା। ଏ ଉହୁଲିଆ ବେନା ଚେରା, ଉହୁଲିଆ ସୂତା କଲରେ ଦର, ଉହୁଲିଆ ସୂତା କଲରେ ଦର। ମାମୁଁ ଗୋ, ଏ ପିଲା ହେମି ବଇଲା ତୁମର ରେ ଗଲାର ହାର। ଏ ପିଲା ହେମି ବଇଲା ତୁମର ରେ ରସିଆ ବର। ଇଏ ରେ, କପାଲେ ଅଛେ ସିନ୍ଦୁର ଟିକା। କପାଲେ ଅଛେ ସିନ୍ଦୁର ଟିକା। ଗୁଡ଼ା ମାଖିଛୁ ଅଲତା। ବେଲେ ବୁଢ଼ାକେ ନଲକୁଆକେ ପାଏନ୍ ଆନି ଗଲା ବେଲେ ହଏ ଗୋ ବାଡ଼ି ଲାଇନ ମାରୁଥିଲୁ କେନ୍ତା? ବୁଆ ଗୋ, କିଏ ନାଇଁ ମାରବାର ଆଜିକାଲି, ସଭେ ମାରବେ, ଫ୍ରି ପଡ଼ିଛି। ହେ ଲାଇନ ମାରଲୁ ବୋଲି ତ ମୋର୍ ସଡୁ ତରା ତରା, ତରା। ମାମୁଁ ଗୋ, ଆଜିକାଲି ଯଦି ଆଖିଟେ ମାରିଦେବ ଗୋ, ପିଲା 50,000ଟା ଲମି ଯାଉଛି। ମା, ହଁ। ତୋରଟା ବନେ ବାଜୁଥିବା ରେ ମା। ଗୋ। ଇଏ ରେ ବୁଦ୍ଧି ରଜା, ବୁଦ୍ଧି ରଜା, ବୁଦ୍ଧି ପରଜା, ବୁଦ୍ଧି ନାଇଁ ଥିଲେ ମାଗି ଖାଇଯା। ନାଇଁ ଦିଅନ୍ କିଏ କିଛି। ଘରର୍ ଲୋକ୍ ବି ହଏ ଗୋ ବାଣୀ କରବେ ତତେ ଛି ଛି। କେବେ ନାଇଁ। ପହଲା କମାନି କ। ହଏ ଗୋ। ରଖିଦେ ତୋର I love you. ଇ ମଗଶିରର୍ ଯେନ୍ ଉଜଗାରଟେ କର। ହଏ ଗୋ। ନାଇଁ ଗୋ। ଖାତା ଖୋଲ, ବ୍ୟାଙ୍କ ବାଲାନ୍ସ କେତେ କେତେ ରଖ। ତାପରେ ଟାଟା ବାଏ ବାଏ କରବୁ ଯେ ଚଲି ପାରବୁ ରେ ମା। ସତେ କାଁ? ATM ଟେ ବନେଇଥିବୁ। କେତେବେଲେ ବିପଦ ଆପଦ ପଡ଼ିଯିବା। ହଁ, ହଁ। ଖାଲି ଚାରଟା ନମ୍ବର କେ ସୋର କରବୁ। ହଁ ଗୋ। ATM ନିକେ ପଲେଇ ଯିବୁ। ହଁ, ହଁ। ଚାରଟା ନମ୍ବର କେ ଦାବି ଦେବୁ, କାର୍ଡ କେ କୁଚି ଦେବୁ ଆର୍ ଘିଚି ଦେବୁ। ହଁ ଗୋ। ଖାଲି ଗାନ୍ଧୀ ମୁଡ୍, ଫର ଫର ଫର, ଫର ଫର ଫର। ତାପରେ ଟାଟା, bye bye, I love you, I loafer loafer you. ରଇଚା କେନ୍ତା ହେଇ ମରୁଛେ ଦେଖ ତ। ତୋତେ ଦେଖଲେ ମୁଇଁ ସାଟିସ୍ଫାଏ ହେଇଯାସି ରେ। ହଁ। ଏତ୍କି ରଖିଥା। ମାମୁଁ ଗୋ। ହଏ ଗୋ। ରଇଚା ତତେ ହଜମେଣ୍ଡ। ହଏ, ହଏ। ମାମୁଁ ଗୋ। ଇ ଗାଁର ପିଲା ଯେତେ। ଏ ମା, କାଁ କରୁଛନ୍ ଭାଇ? କିଏ ଚୁମା ଦେବେ? ଏ ବୁନୁ ଚୁମା ମାଗୁଛେ, ତୋର ଗାଲ କବରା ହେଇଯିବା, ନି ଜାନୁ? ହଏ ଗୋ, ଦେଇଦେଲେ ଗୁଟେ କାଁ ସରି ଯାଉଛି। ଲିପ୍ କିସ୍ ମାରି ଦେବେ, ତୋର ଲିପଷ୍ଟିକ୍ ଛାଡ଼ି ଯିବା। ମାମୁଁ ଗୋ, ଇ ଗାଁର ପିଲା ଯେତେ। ହଏ ଗୋ, ଏକ ନମ୍ବର। ନାଇଁ, ନାଇଁ, ତୋର ଗାଲ ଗଲେ ଖରାପ ନି ହୁଏ, ତୋର ଗାଲ ଗଲେ ଖରାପ ନି ହୁଏ। ମାମୁଁ ଗୋ। ସାମାନ କେ ଦେଖ ଆର୍ ବ୍ୟବହାର କର, ସାମାନ କେ ଦେଖ। ରଖିଆ। ଇ ଗାଁର ପିଲା ଯେତେ, ଇ ଗାଁର ପିଲା ଯେତେ, କିଏ ଚୁମା ଦେବ କହରେ ମତେ, କିଏ ଚୁମା ଦେବ କହରେ ମତେ। ମାମୁଁ ଗୋ, ଏ ସତେ ଉଦୁଲିଆ ନେବା ମତେ ରେ ଚବ୍ କରାଟି। ଏ ଗଞ୍ଜା କୁକୁର ଡାକିଲା ରାତିରେ ଚବ୍ କରାଟି। ଇଏ ରେ, ବଡ଼େ ବଡ଼େ ଗଲା ମାଲ କୁତୁରୁ। ବଡ଼େ ବଡ଼େ ଗଲା ମାଲ କୁତୁରୁ। ଟୁଏଲ କେ ସମଲା ଗୁଏ। ଇ ବାଣୀ ଲୋଭର ନେଇ ବେଲୁଦା ତକ୍ ସୁଏ। ହଏ ଗୋ। ଇଏ ରେ, ଛାଇ ଚମକି କଜଲି ଆଖି। ଛାଇ ଚମକି କଜଲି ଆଖି। ହଲେଇ ଚାଲୁଛୁ ଅଟା। ନାଇଁ ଜାନତି। ଦାନ୍ତୁନ କେ ଛାଡ଼ି କରି ହଏ ଗୋ ବାଡ଼ି ଖାଉଛୁ ତେତେଲ ଖଟା। ହଏ ଗୋ, ଖାଇ ଦେଇ ଯା ବୋଲେ ଟଣ୍ଟି ଟିକେ ବସି ଯାଇଛି। ଖଟା ଜିନିଷ ନାଇଁ ଖାଇବୁ, କେତେବେଲେ ଯଦି ଏସିଡ ଟେକଲା ବୋଲେ, ଇ ବାବୁ, ଇ ବାବୁ। ରଖିଆ। ତୋତେ ଦେଖଲେ ମୋର ଏସିଡ ଟେକି ଦେସି ରେ ମା। ଏନ୍ତା କା? ମା ଗୋ। ମା, ଆମେ ଯିମୁ ନ ଗୋ। ହଏ। ହଏ। କାଣା ହେଲା? ହଏ। ଆରେ ରାଧିକା ବୋଲି ଗୀତ ଦିନ ଗାଇଥିଲା, ରାଧିକା ହେଇ ନାଇଁ ପାରେ। ହଏ। ଏବଂ ରାଧା ବୋଲି ଗୀତ ଯୋଡ଼େ ଗାଇଥିଲା, ରାଧା ହେଇ ନାଇଁ ପାରେ। ରା ହଉଛି କେଉଁ ଲିଙ୍ଗ, ଧା ହଉଛି କେଉଁ ଲିଙ୍ଗ। ରା କେନୁ ଜନ୍ମ ହେଲା, ଧା କେନୁ ଜନ୍ମ ହେଲା, ରା ଧା ଭିତରେ ସମ୍ପର୍କଟା କାଣା? ଇଟା ନାଇଁ ବୁଝେଇ ଦେଲେ କେନ୍ତା? ରାଧା ତ ଅନେକ ଲୋକ ବାହାରି ଦଉଛନ୍। ସତ୍ କଥା। ଯାହାକେ ଦେଖବ, ନା ରାଧା ମୋ ନା ରାଧା ଗୋ, ରାଜକୁମାରୀ ଗୋ, ରାଜକୁମାରୀ। ରାଧିକା ବୋଲିକରି ଗୀତ୍ ତିନିଟା ଗାଇଦେଲେ ରାଧିକା ହେଇ ନାଇଁ ଯାଏ। ଏବଂ ରାଧା ବୋଲିକରି ଗୀତ୍ ଯୋଡ଼େ ଗାଇଦେଲେ ରାଧା ହେଇ ନାଇଁ ପାରେ। ରାଧା ହେଇ ନାଇଁ ଯାଏ। ବେଶ, ବେଶ। ରା କେନୁ ଜନ୍ମ ହେଲା, ଧା କେନୁ ଜନ୍ମ ହେଲା? ରା କିଏ, ଧା କିଏ? ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ? ହଏ। ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ ବୁଝେଇ ଦେ ବୋଲିଛ। ହଏ। ରା ଆର୍ ଧାର ଭାବ ଅର୍ଥ ବୁଝି ପାରୁଥିବାର କଥା। ଏ ମା, ଗୀତ ଗାଇଦେଲେ ହେଇ ନି ପାରେ। ହେଇ ନାଇଁ ଯାଏ। ଗୀତର ଭାବ ଅର୍ଥ ବୁଝେଇ ପାରୁଥିବାର ଦରକାର। ବୁଝେଇ ପାରୁଥିବାର କଥା। ବଏଲେ ରା କେନ ଜନ୍ମ ହେଲା, ଧା କେନ ଜନ୍ମ ହେଲା? ରା କେ ଧା କେ, ଇଟା ବୁଝେଇ ଦେବାର କେ ପଡ଼ବା। ଏ କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚୁ ବନି। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚୁ ବନି। ଏ ମା, ରା ଓଁକାରରୁ ଜାତ, କ୍ଷର ଝାଉଛନ୍ତି ମୁନି ଲୋ। ଗେହ୍ଲେଇ ରାଣୀ ରେ ମୋତି ଚୋବନି। ନନି ରା ଓଁକାରରୁ ଜାତ ହେଲା, ଧା ଆକାରେ ସମ୍ଭୂତ ହେଲା। ମାମୁଁ ବୋଲିଛନ୍, ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ ବୋଲିଛନ୍। ଏ ମା, ରା ଅକ୍ଷର ସ୍ତ୍ରୀ ଲିଙ୍ଗ, ଧା ପୁରୁଷ ଯେ ଅଙ୍ଗ ଲୋ, ଧା ପୁରୁଷ ଯେ ଅଙ୍ଗ। ରାତି ପଦ୍ମଲୟା ଧା ଈଶ୍ୱରଟି ପୁଣି। ଏ ମା, ରାତି ପଦ୍ମଲୟା ଧା ଈଶ୍ୱରଟି ପୁଣି ଲୋ। ଗେହ୍ଲେଇ ରାଣୀ ରେ ମୋତି ଚୋବନି। ନନି ଲୋ, ରା ହେଲା ଯେ ସ୍ତ୍ରୀଲିଙ୍ଗ, ଧା ହେଲା ଯେ ପୁଲିଙ୍ଗ। ମା, ପୁଲିଙ୍ଗ ବୋଇଲେ ବୁଝି ନାଇଁ ପାରଲ? ରା ହେଲା ଯେ ପଦ୍ମଲୟା, ଧା ହେଲା ଯେ ଈଶ୍ୱର। ସେଥିଲାଗି ବୋଲି ରା ଅକ୍ଷରଟା ହେଲା ସ୍ତ୍ରୀଲିଙ୍ଗ, ଧା ଅକ୍ଷରଟା ହେଲା ପୁଲିଙ୍ଗ। ମା, ମାମୁଁ ବୋଲିଛନ୍, ରା କିଏ, ଧା କିଏ? ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ ବୁଝେଇ ଦିଅ ବୋଲଛନ୍। ଏ ମା, ରା ଅକ୍ଷର ଅଟେ ଜୀବ, ଧା ପରମଟି ବୁଝ ଲୋ, ଧା ପରମଟି ବୁଝ। ଆର୍ ବେନି ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି। ଆର୍ ବେନି ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି ଲୋ। ଗେହ୍ଲେଇ ରାଣୀ ରେ ମୋତି ଚୋବନି। ନନି ଲୋ, ରା ହେଲା ଯେ ଜୀବ, ଧା ହେଲା ଯେ ପରମ। ରାଧା କୃଷ୍ଣ ଦୁହେ ଜୀବ ପରମ। ରାଧା କୃଷ୍ଣ ଦୁହେ ଜୀବ ପରମ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ। ରାଧାକେ କୃଷ୍ଣ ଛାଡ଼ି ନାଇଁ ପାରନ୍, କିମ୍ବା କୃଷ୍ଣକେ ରାଧା ଛାଡ଼ି ନାଇଁ ପାରନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ରାଧା କୃଷ୍ଣ ଦୁହେ ଜୀବ ପରମ। ହେନ୍ତା ସ୍ତ୍ରୀ ପୁରୁଷ ବି ଜୀବ ପରମ, ହେନ୍ତା ଶିବ ପାର୍ବତୀ ବି ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ସେ ଜୀବ ପରମ କେନ୍ଟା? କେନ୍ଟା? ଆମର ଇ ଶରୀର ଭିତରେ ଅଛି। କେନ୍ଟା? ଜୀବ ପରମ। ଆମର ନାସାଟା। ଆମର ଇ ନାସାଟା। ଇଏ ହଉଛେ ଜୀବ ଆର୍ ପରମ। ପବନ ଟିକେ ଆଉଛେ ଯାଉଛେ ବୋଲି ମଣିଷ ବଞ୍ଚିଛେ। ପବନ ଟିକେ ଯଦି କେନ୍ ଜାଗାରେ ଅଟକି ଦେବା, ମଣିଷ ଯେନଟା ସେନ ଥେକରି ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ଛାଡ଼। ହେନ୍ତା ଶିବ ପାର୍ବତୀ ବି ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହେନ୍ତା ସ୍ତ୍ରୀ ପୁରୁଷ ବି ଜୀବ ପରମ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ। ହେଲେ ଆଜିକାଲି ତ ଘର ସ୍ତ୍ରୀକେ କିଏ ସ୍ତ୍ରୀ ବୋଲି ନାଇଁ ମାନବା। କେନ୍ ଆଡୁ ମଦ ଢୁକେ ପିକରି ଆସଲେ ଘର ସ୍ତ୍ରୀକେ ନାନାଦି କଥା କହିକରି ଆଜିକାଲି ପିଟୁଛନ୍। ଘର ସ୍ତ୍ରୀକେ ପିଟା ନାଇଁ ଯାସି। କାଁ କରସନ୍? ଘର ସ୍ତ୍ରୀକେ ଶିକ୍ଷା ଦିଆଯାସି। ଘର ସ୍ତ୍ରୀ ହେଲା ଲକ୍ଷ୍ମୀ। ହଁ। ଯଦି ତାର ଆଖି ଅଶୁଭ ହେଲା, ସେ ଘର ଦରିଦ୍ର ଭୋଗ କରବା। ସେ କେତେବେଲେ ବି କାମ କମାନି ତାହାକେ ଧରା ନାଇଁ ଦେ। ଜାନିଥିବ, ଶିକ୍ଷିତ ଲୋକ କେତେବେଲେ ବି ନାରୀକେ କେତେବେଲେ ବି ନାଇଁ ପିଟେ। ସତ୍ କଥା। ଯେ ସେ ଅଶିକ୍ଷିତ ଲୋକ ସେ ହିଁ ପିଟବା। ଇ ରହିଛା ତ ଆଘ ପିଟସି। ହଁ, ତୁମେ ବୋଲିଛ, କେନ୍ ପୁରାଣରେ ଅଛେ? ପୁରାଣର ନାଁ କହିଦେ ବୋଲିଛ। ଏ ମା, ଜମିନ ଘିନବ, ତୁମର ପର୍ଚା ପଟା ନାଇଁ ଦେଖାଲେ କିଏ ଜାନବା? କହେ ଗୋ, ଆଗୋ ସାର ସୁଧାରେ ପ୍ରମାଣ। କହଇ ପଙ୍କୟହୀନ ଲୋ, କହଇ ପଙ୍କୟହୀନ। ରା ଅକ୍ଷର ହୁଦ ମଧ୍ୟେ ଗୁଣି। ଇ ମା, ରା ଅକ୍ଷର ହୁଦ ମଧ୍ୟେ ଗୁଣି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚବନି। ଧାନ ଘର ତୁସରା, ଟାଇମ ହେଲା ଦୁସରା। ଆମେ ଯିମୁ ନ। ଇ ମା, ବାରି ବାଇଗନ ହୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର୍ ନାନୀ ମାନେ, ମୋର୍ ମା ମାନେ, ମୋର୍ ବୁହେନ୍ ମାନେ।